ବର୍ତ୍ତମାନ ଆମେ 21 ନମ୍ବର କ୍ୱେଶ୍ଚିନ୍ କର୍ମା। 21 ନମ୍ବର କ୍ୱେଶ୍ଚିନ୍ କାଣା ଅଛେ ଦେଖ। 21 ନମ୍ବର କ୍ୱେଶ୍ଚିନ୍ ହେଲା, what type of HCF is the LCM of 48, 36, 72 and 24? ପହଲା କାଣା କରିଦେବ? HCF ଆର୍ LCM ବାହାର କର। ପହଲା HCF କାଣା ହେବା ଦେଖ। HCF ଗସାଗୁ କର୍ମା କାହାର କାହାର? 39, 36, 72, 24। ହେଲା, କେତେ ଥି ଯିବା ଦେଖ। କେତେ କର୍ମା? ପହଲା 4 ଥି କରୁଁ, ହେଲା, 4। 4 ଏକେ 4, 4 ଦୁନ 8, 4 ନୁଆ 36, 4 ଏକେ 4, 4 ଅଷ୍ଟା 32, 424। ଆର୍ କେତେ ଥି ଯିବା ଦେଖ, ଆଉ 3 ଥି ଯିବା, ହେଲା, 3 ଚାଉ 12, 3 ତିରି 9, 3 ତିରି 9, 3 ଛଅ 18, 3 ଦୁଣ 6, ହେଲା। ଆର୍ ଯିବା ଗା, ଆର୍ ନିଜେ ନେଲ, ଆମର୍ HCF କେତେ ହେଇଯିବା? HCF ହେଇଗଲା ଆମର୍, ଦୁଇଟା ଗୁଣନ କରିଦେମୁ ବୋଲେ କେତେ ହେବା? 4 ତିରି 12, ତ 12 ହେଲା। ଓକେ, ତାପରେ ନେକ୍ସଟ କେନ୍ଟା ଅଛେ? ଆମର୍ LCM ବାହାର କରୁ। LCM ବୋଲେ ଇ ଟାଇପ୍‌ର ଲେଖା ହେବା। ତାପରେ ନେକ୍ସଟ ଗୁଟେ ଯେନ୍ ଗୁଟେ ଯିବା, ସେଟା ହେଇଯିବା HCF, LCM। ଆର୍ କେତେ ଯିବା ଦେଖ, 2 ଥି ଯିବା, 2 ଦୁଣା 4, 3କେ 3 ଉତରେ ଦମା, 2 ତିରି 6, 2 ଏକେ 2। ଆର୍ ଯିବା, 3 ଥି ଯିବା, 3 ନି ଯେଟା, 2କେ 2 ଉତରେ ଦମା, 3 ଏକେ 3, 3 ଏକେ 3, 1 ଉତରେ ଦମା। ଆର୍ ନାଇଁ ଯେନ, ତୋର୍ କାଣା ହେଇଯିବା? LCM କେତେ ହେଇଯିବା? LCM ହେଇଯିବା, ଇଟା ତ ଗୁଣନ କର୍ମା, ତାର୍ ସଙ୍ଗେ ଇଟା, ଇଟା, ଇଟା ମାନେ ଗୁଣନ କର୍ମା ତାର୍ ଅର୍ଥ ତଲକେ, ହେଲା। ତ 12 ହେଇଥିଲା ସେଟା, 12 ଗୁଣନ 2 ତିରି 6, 6 ଦୁଣା 12, 12 ଏକେ 12, ତ ଇନ ବି 12। ତ କେତେ ହେଇଯିବା? 144। ତ କାଣା କହିଛେ ଆମକେ? HCF କେତେ ଟାଇମ୍ ହେବା HCF, LCM ର କେତେ ଟାଇମ୍ ହେବା ବୋଲଛେ। ତ HCF ର କେତେ? 12 ଗୁଣା ହେବା। ଦେଖ, ତାର 12 ଗୁଣା ହେଇଛେ କି ନି? ତ HCF ର କେତେ ହେବା? 12 ଗୁଣା ହେଲେ ଇ LCM ସଙ୍ଗେ ସମାନ ହେବା। ତ ଅପସନ୍ ନମ୍ବର B ହେଲା ଆମର୍ ରାଇଟ୍ ଆନ୍ସର୍। ଓକେ।